ଜୁହାର କଳାହାଣ୍ଡି ଚାଷୀ। ଆଜି ଆମେ ଚର୍ଚ୍ଚା କର୍ମା ହାଇବ୍ରିଡ୍ ଧାନ୍ ବିଷୟନେ, କି ଆମେ ଯେନ୍ ହାଇବ୍ରିଡ୍ ଧାନ୍ ବିହନ୍ ଘିନୁଛୁଁ, କମ୍ପାନୀମାନେ କେନ୍ତା କିନା ବନଉଛନ୍ ସେ ବିଷୟରେ। ତ ତାର୍ ଆଗରୁ ହାଇବ୍ରିଡ୍ ବେଲେ ବହୁତ୍ ଲୋକ୍ ନେଇ ଜାନିଥିବେ, ତ ହାଇବ୍ରିଡ୍ କାଣା ମୁଇଁ ବତେଇ ଦଉଛେଁ। ହାଇବ୍ରିଡ୍ କେତେବେଲେ କୁହାଯିବା ବେଲେ, ଦେଖ, ଦୁଇଟା ଭେରାଇଟି, ସେପାରେଟ୍ ଭେରାଇଟି, ଯେନ୍ତା ଧର 101 ହେଲା ଆରୁ ର ଧାନ୍ ହେଲା କି 7075 ଧର ଆଜିକାଲି ଚାଲିଛେ। ତ ଇ ଜିନିଷ୍ ଦୁଇଟାକେ ଯଦି ଆମେ ଜମିରେ ଲଗଉଛୁଁ ବେଲେ ବି ସେନର୍ ଯେନ୍ ରେଣୁଟା, ଯେନ୍ ଭେରାଇଟି ରେଣୁ, ସେ ଭେରାଇଟିର କେଣ୍ଡାରେ ପଡ଼ିକିନା ଏକା ଆମର୍ ମଞ୍ଜିଟା ଜେନେରାଲି ହଉଛେ। କିନ୍ତୁ ଯଦି ଇ ଦୁଇଟା ଭିତରେ ଗୋଟେ ଥି ରେଣୁ ପଡ଼ବା ଆର୍ ଗୋଟେ ଭେରାଇଟିର ତାର୍ କେଣ୍ଡାରେ, ଆଉ ଯେନ୍ ମଞ୍ଜି ବାହାରବା, ତାକେ ଆମେ ହାଇବ୍ରିଡ୍ କହେମା। ତ ଯେ ଯାଏଁ ଯଦି ଗୋଟେ ପୁରୁଷ ପାର୍ଟଟା ରହେବା, ସେ କେଣ୍ଡାରେ ଆମେ ଅନ୍ୟଥିର୍ ପୋଲେନ୍ ଆସିକିନା ସେନ ମଞ୍ଜିଟା ନେଇ କରିପାରେ। ତ ଏବେ ଗୋଟେ ଗୋଟେ କେଣ୍ଡାର ଯଦି ଆମେ ହାଇବ୍ରିଡ୍ ବିହନ୍ ବାହାର କରବାର୍ ଅଛେ ବେଲେ, ଗୋଟେ ଗୋଟେ କେଣ୍ଡାର ଯେନ୍ ପୁରୁଷ ପାର୍ଟଟାକେ ଡ୍ୟାମେଜ୍ ତ ନେଇ କରିପାରୁଁ। କରିହେବା କି? ଲାଖ୍ ଲାଖ୍‌କେ ଯାଇକିନା ଗୋଟେ ଗୋଟେ କିନା, ଏଟା ଧାନ୍‌ର କେସ୍‌ରେ ଲାଖ୍ ଲାଖ୍ ଗଛ୍ ଥିବା, ତ ସେନ କାଣା କରିହେବା କି? ନେଇ କରି ହୁଏ। ତ ସେଟା କେନ୍ତା କିନା ହେସି, ଚାଲନ୍ ମୁଇଁ ଡିଟେଲ୍ସରେ ବୁଝମା। ଦେଖନ୍, ଇଟା ଧାନ୍ କେଣ୍ଡାର ଯେନ୍ ଫୁଲ୍‌ର ପୁରୁଷ ପାର୍ଟଟା, ଧଲାଟା ଯେନ୍ଟା ହେଲା, ଯେନ୍ଟାକି ଆନ୍ଥର ବୋଲୁଛୁଁ, ଯେନ୍ କି ଆମର୍ ରେଣୁଟା ବାହାରସି, ସେଟା ଏଇଟା। ତ ସାଇଣ୍ଟିଷ୍ଟମାନେ କେନ୍ତା କିନା ଇ ଯେନ୍ ପୁରୁଷ ପାର୍ଟ ରହୁଛେ ଫୁଲ୍‌ର, ତାକେ କେନ୍ତା କିନା ସେମାନେ ଷ୍ଟେରାଇଲ୍ କରିଦେଇଛନ୍, ବୁଝମା, ହେଲା। ତ ସାଇଣ୍ଟିଷ୍ଟମାନେ ତିନ୍ ପ୍ରକାର ଧାନ୍ କରିଛନ୍। ସେଟା ହେଲା A ପ୍ରକାର ଧାନ୍, B ପ୍ରକାର ଧାନ୍ ଆଉ R ପ୍ରକାର ଧାନ୍। ତ A ପ୍ରକାର ଧାନ୍ କେନ୍ତାଟା? ଇନ୍ତି ଧାନ୍ ବାହାର କରିଛନ୍ ଯେ ଯେନ୍ ଧାନ୍‌ର କି ଯେନ୍ ପୁରୁଷ, ତାର୍ ଫୁଲ୍‌ରେ ପୁରୁଷ ଯେନ୍ ପାର୍ଟଟା ଥିବା, ସେନ ଯେନ୍ ରେଣୁ ଥିବା, ସେଟା ମାନେ ଅକାମୀ। ତ ଯଦି ମୁଇଁ A ପ୍ରକାର ଧାନ୍‌କେ ଯଦି ଜମିରେ ଚାଷ୍ କରବି ବେଲେ ସେନ ଆଉ ବଂଶ ବୃଦ୍ଧି ନେଇ ହୁଏ, ମଞ୍ଜି ନେଇ ବାହାରେ। ତ ସେଥିର୍ କାଜେ B ପ୍ରକାର ଧାନ୍ ଗୋଟେ ବାହାର କରିଛନ୍, ହେଲା। ତ ଇ A ପ୍ରକାର ଧାନ୍‌ର ପୁରୁଷ ଯେତ୍କି ବେଲକେ ତାର୍ ପୁରୁଷ ପାର୍ଟଟା ପୋଲେନ୍ ଯେତେବେଲେ କାମ୍ ନେଇ କରେ, ତ ଆମକେ ଯେନ୍ ହାଇବ୍ରିଡ୍ ବନେଇଲା ବେଲେ ଗୋଟେ ଗୋଟେ କିନା ଇଥିର୍ ଯେନ୍ ପୁରୁଷ ପାର୍ଟଟାକେ ଡ୍ୟାମେଜ୍ କରବାର ଆଉ କୌଣସି ଆବଶ୍ୟକତା ନେଇ ନା, ଅଟୋମେଟିକ୍ ଇନ କାଣା ହେବା, ପୁରୁଷ ପାର୍ଟ ଆଉ ନେଇ ଥିଏ ନା। ତ ଆମେ ଯେନ୍‌ଥିର୍ ବି ଇନ ରେଣୁ ଆନିକିନା ଆରାମସେ ପକେଇ ପାରମା, ହେଲା। ତ B ପ୍ରକାର ଧାନ୍ ହେଲା ଇନ୍ତି ଗୋଟେ ଧାନ୍, ଯେନ୍‌ନର୍ କି ରେଣୁ ମାନେ ଆସ୍ବା ଆଉ A ପ୍ରକାର ଧାନ୍‌ରେ ପଡ଼ବା, ଆଉ A ପ୍ରକାର ଧାନ୍‌ର କିଛି ବି ଗୁଣକେ ସେ ନେଇ ଚେଞ୍ଜ କରେ, ଆଉ A ପ୍ରକାର ଧାନ୍ ଉପରେ ଯେନ୍‌ଟା ମଞ୍ଜି ବାହାରବା, ସେଟା A ପ୍ରକାର ଧାନ୍ ମଞ୍ଜି ଏକା ବାହାରବା, ହେଲା। ଯେନ୍ନ କି ଫେର୍ ଇ A ପ୍ରକାର ଧାନ୍‌ରେ ପୁରୁଷ ପାର୍ଟଟା ଅକାମୀ ଥିବା। ତ R ପ୍ରକାର ଧାନ୍‌ର କାଣା ରୋଲ୍ ଏ, ସେଟା ମୁଇଁ ଆଗକେ ଜଣଉଛେଁ, ହେଲା। ତ A ପ୍ରକାର ଧାନ୍ ଆଉ ଆମେ B ପ୍ରକାର ଧାନ୍‌କେ, ଇଟା କାଣା? ଇଟା ସାଇଣ୍ଟିଷ୍ଟ ଯେନ୍ ବୈଜ୍ଞାନିକ ମାନେ ତାକର୍ ଲେଭେଲରେ ବା କମ୍ପାନୀ ତାର୍ ଲେଭେଲରେ ଇ ଯେନ୍ ଚାଷଟା କରସନ୍, ହେଲା। ଇ ଚାଷରୁ ଯେନ୍ A ପ୍ରକାର ଧାନ୍‌ରେ ଯେନ୍‌ଟା ବାହାରବା, ସେଟା A ପ୍ରକାର ଧାନ୍। ଇଟାକେ କାଣା, ଇଟା ଖାଲି ଇ ଯେନ୍ ଷ୍ଟେପଟା କରାହେସି, ଇଟା ଖାଲି A ପ୍ରକାର ଧାନ୍‌କେ ବଢ଼େଇବା କାଜେ, ଧାନ୍‌ର ମଞ୍ଜି ଅଧିକା ପାଇବା କାଜେ ହିଁ କରାହେସି। ବେଲେ ମଞ୍ଜି ନେକ୍ସଟ ଯେନ୍ତା କି ଫିଲ୍ଡରେ ଅଧିକା ଚାଷୀ ମାନକେ ଦେଇକିନା ତାଙ୍କର ହାଇବ୍ରିଡ୍ ବିହନ କେନ୍ତା କିନା ବାହାର କରବେ, ନେକ୍ସଟ ଷ୍ଟେପରେ ବତଉଛେ। ତ ଆମର୍ ଇ ଯେନ୍ A ପ୍ରକାର ଧାନ୍ ଆଉ R ପ୍ରକାର ଧାନ୍‌ର ଇଟା ମାନକେ ଚାଷୀ ମାନେ ଥିସନ୍, ଯେମାନେ କି କମ୍ପାନୀ ମାନର୍ କାଜେ କାମ୍ କରସନ୍, ବେଲେ ସେମାନେ ବିହନ ବାହାର କରି କରି କମ୍ପାନୀକେ ଦେଲେ, କମ୍ପାନୀ ତାର୍ ପ୍ୟାକେଟରେ ଫେର୍ ଚାଷୀକେ ବିକସି। ତ ଏ ପ୍ରକାର ଆର୍ ପ୍ରକାରକେ ଗୁଟେ ଜମିରେ କ୍ରସ୍ କରବାର୍, ଯେନ୍ଟା କି ମିଶେଇକିନା ହାଇବ୍ରିଡ ଧାନ ବିହନ ବାହାର କରବାର୍, କାଣା ରିଜନ? ତ ଇ ଯେନ୍ ଆମର୍ ଆର୍ ପ୍ରକାର ଧାନରେ ବହୁତ ସାରା ଗୁଣ ଥିସି। ଗୁଣ ବେଲେ ଧରନ୍ ଧାନକେ, ଧାନ ଯେନ୍ଟା ରହେବା ତାକେ ଓଜନଦାର କରବା, ହେଲା, କି କେଣ୍ଡା ମନକେ ବଡ଼ ବଡ଼ ସାଇଜର କରବା। ତ ହାଇବ୍ରିଡ ଧାନରେ ଇ ଜିନିଷ ତ ଥିସି, ହେଥିର୍ କାଜେ ତ ଲୋକ୍ ଚାଷ କରସନ୍ କି ଅଧିକ ଧାନ ପେମୁ, ଓଜନ ବଢ଼ବା, କି ରୋଗ ପ୍ରତିରୋଧକ କ୍ଷମତା ରହେବା। ତ ଇ ଯେନ୍ କ୍ରସ୍ କରସୁଁ ବେଲେ ଇତାର ଯେନ୍ ରେଣୁ ମାନେ ରହେବା, ଇ ରେଣୁ ମାନେ ଏ ପ୍ରକାରରେ ପଡ଼ଲେ ଆମର୍ ହାଇବ୍ରିଡ ଧାନ ବିହନଟା ବାହାରସି, ହେଲା। ତ ଇ ହାଇବ୍ରିଡ ଧାନ ବିହନ ସବୁ ଗୁଣ ଥିବା, ଆର୍ ଆଉ A ର ଦୁଇଟା ଗୁଣଟା ମିଶିକିନା ଥିବା। ବେଲେ ଆମର ଏବେ ଧର, ଗୋଟେ ବାଘ ରହେବା ଆର୍ ଗୋଟେ ହାତୀ ରହେବା। ଇଟା ଧର ବାଘ, ଇଟା ହାତୀ। ବେଲେ ହାଇବ୍ରିଡ ଧାନ ନେ କାଣା, ବାଘ ଆଉ ହାତୀ ଦୁଇଟାର ବଲଟା ରହେବା। ହେଥିର୍ କାଜେ ହାଇବ୍ରିଡ ଧାନଟା ଅଧିକା ଧାନ ଦେସି କି ଯାହା ବି କରସି। ତ ଇଥିର୍ କାଜେ ଏତେ ଏତେ ଜିନିଷ୍ କରାଯାଏସି, ହେଥିର୍ କାଜେ ହାଇବ୍ରିଡ ଧାନ କରିକିନା ଅଧିକା ଆୟ ପାଇବା କାଜେ, ହେଲା। ତ କେନ୍ତା କିନା ଜମିରେ ହେସି, ଚାଲନ୍ ଜମିରେ ଇଟା କେନ୍ତା କିନା ଏକ୍ଜାକ୍ଟ ଚାଷ୍ କରାହେସି ବେଲେ ହାଇବ୍ରିଡ ଧାନ ବିହନ କେନ୍ତା କିନା ଜମିରେ ବାହାର କରାହେସି, ଆମେ ନେକ୍ସଟ ବୁଝମା ଚାଲନ୍। ତ ଜମିରେ ଆର୍ ପ୍ରକାର ଧାନ ହେଲା, ଇଟା ଧରନ୍ ଇଟା ପୁରା ହେଲା, ଇଟା ଚାଷୀର ଜମି। ଚାଷୀ ବେଲେ ଯେ ଧାନ ଡାଇରେକ୍ଟ ମଣ୍ଡିରେ ବିକବା ସେ ଚାଷୀ ନାଇଁ ସେ। କେତେଟା ଚାଷୀ ଥିସନ୍ ଯେମାନେ କି ଇ ହାଇବ୍ରିଡ ଧାନଟା କାଣା କମ୍ପାନୀ ନିଜେ କମେଇସି କେଁ? ନାଇଁ। ଚାଷୀ ମାନର ଜମି ହିଁ ଯେନ୍ କେତେଟା ଚାଷୀ କେ ନେଇଥିସନ୍, ଯେମାନେ କି ହାଇବ୍ରିଡ ଧାନ ବିହନଟା ବାହାର କରିକିନା ସେ କମ୍ପାନୀ କେ ଦେସନ୍, କମ୍ପାନୀ ଫେର୍ ଆର୍ ହାଇବ୍ରିଡ ପ୍ୟାକେଟ କରିକିନା ଆମର ଚାଷୀ ମାନକେ ବିକୁଛେ। ତ ସେ ଯେନ୍ ଚାଷୀ ହଉ କି କମ୍ପାନୀ କେନ୍ତା କିନା କରସି, ଯେନ୍ ଆର୍ ପ୍ରକାର ଧାନ ଥିସି, ଇ ଆର୍ ପ୍ରକାର ଧାନ କେ ଦୁଇ ଦୁଇ ଲାଇନ ଫାଷ୍ଟ ରୋପି ନେବା, ହେଲା, ଦୁଇ ଦୁଇ ଲାଇନ ରୋପି ନେବା। ଆର୍ ଇ ଯେନ୍ ଦୁଇ ଦୁଇ ଲାଇନ ପାଖାପାଖି ଯେନ୍ତା ଆମେ ଦୁଇ ଲାଇନ ଯେତେ ଡିଷ୍ଟାନ୍ସ ଥିସି, ଏନ୍ତି ଦୁଇ ଲାଇନ ଭିତରେ 20ରୁ 25 ସେଣ୍ଟିମିଟର ଡିଷ୍ଟାନ୍ସରେ ରୋପି ନେବା। ଆରୁ ତାର୍ ଭିତରେ ଏ ପ୍ରକାର ଧାନ ଯେନ୍ଟା ସେଟାକେ ରୋପା ଯିବା। ଆରୁ ମେନ୍ ଜିନିଷ ହେଲା ଏ ପ୍ରକାର ଆର୍ ଆର୍ ପ୍ରକାର ଧାନ ସଙ୍ଗେ ନାଇଁ ରୋପା ହୁଏ, ଦୁଇଟା ଅଲଗା ଭେରାଇଟି। ଅଲଗା ଭେରାଇଟି ବେଲେ ଧର ଦେବେ ଦୁଇଟା ଯେ ଭେରାଇଟି ହେଲେ ବି ସମାନ ଦିନେ ସେ ମଞ୍ଜି ବାହାରବା କି? ନାଇଁ ବାହାରେ। ଗୋଟେ ଇତାର ପୋଲେନ୍ ଗୋଟେ ଦିନେ ବାହାରଲେ ତାର ଯେନ୍ ସ୍ତ୍ରୀ ଏଟା, ସେଟା ଆର୍ ଗୋଟେ ଦିନେ ବାହାରବା। ତ ଇ ଯଦି ଆଗକେ ଯଦି ପୋଲେନ୍ ବାହାରି ଯିବା ନା, ବେଲେ ଇନ ଏନେ ଧାନ ହେବା ତାକେ ନାଇଁ ହୁଏ। ତ ସେଥିର୍ କାଜେ ମେକଅପ୍ କରାଯିସି, କେତେ ଦିନ ସେଟା କେନ୍ ଧାନର କେତେ ଦିନ ଥିବା, ସେ ଗ୍ୟାପରେ ଫେର୍ ଇନ ଆର୍ ଥରେ ଆଠ ଲାଇନ ଇନ ଲଗା ହେବା। ଏଇଟା ଦୁଇ ଲାଇନ ଲଗା ହେଇଥିଲା, ପ୍ରତି ଦୁଇ ଲାଇନ ମଝିନେ ଆଠ ଆଠ ଲାଇନ ଲଗା ହେବା। ଇ ଯେନ୍ ଦୁଇ ଦୁଇ ଲାଇନ ଭିତରେ ଡିଷ୍ଟାନ୍ସଟା ଆମର ଥିବା 140 ସେଣ୍ଟିମିଟର ଖଣ୍ଡେ ଇତାର ଦୂରତା ଥିବା। ଇ ଭିତରେ ଆମେ ଆଠ ଲାଇନ ଲଗଉଛୁ। ତ ଇ ଯେନ୍ ଏ ଲାଇନ ଲଗେଇନୁ, ଏ ଲାଇନ ତ ନିଜେ ମଞ୍ଜି ନାଇଁ ବାହାର କରିପାରେ, ଆର୍ ଲାଇନର ତାର ରେଣୁ ମାନେ ପଡଲେ ଏକା ମଞ୍ଜି ବାହାରୁଛେ। ତ ଇ ଯେନ୍ ଏ ଲାଇନ ମଇଦର ଯେନ୍ ଧାନ ମାନେ, ଇଟା ହେଲା ଆମର ହାଇବ୍ରିଡ ଧାନ ବିହନଟା, ହେଲା। ହାଇବ୍ରିଡ ଧାନ ବିହନଟା ଇନ ଆମର ବାହାରସି। ତ ଏବେ କାଣା କମ୍ପାନୀ ମାନେ ହଉ କି ଚାଷୀ ହଉ, କମ୍ପାନୀ କେ ନାଇଁ ଜଣେଇକିନା ଏମାନେ ଲାଭ ଖୋରରେ, କମ୍ପାନୀ କେ ଆଉ ନାଇଁ ଜଣେଇବେ ତାକେ, କମ୍ପାନୀ ମାନେ ଲାଭ ଖୋର କାଜେ ଇ ଯେନ୍ ଆର୍ ପ୍ରକାର ଇନ ଯେନ୍ ଧାନ ବାହାରବା, ଆର୍ ପ୍ରକାର ଲାଇନ ମନ୍ଥି ଯେନ୍ ଧାନ ବାହାରବା, ଇଟା ଆକ୍ଚୁଆଲି କିଛି କାମ କେ ନାଇଁ, ଇଟା ଫିକି ଦେବା କଥା, ହେଲା। ଫିକି ଦେବା କଥା କି ସେ ଆର୍ ଥରେ ବିହନ ବାହାର କରବା କେ ଏକା, ଇ ଆର୍ ଲାଇନ କରବା କେ ଇଥି ଦରକାର ନାଇଁ, କିଛି ଦରକାର ନାଇଁ। ତ ଆମକେ ଇ ଯେନ୍ ହାଇବ୍ରିଡ ଧାନ ବିହନ ନେ ଇଟାକେ କାଣା ମିଶେଇ ଦେସନ୍, ହେଥିର୍ କାଜେ ଆମର ହାଇବ୍ରିଡ ଧାନଟା କେବେ କେବେ ଫେଲୁଅର ହେସି, ହେଲା, ଇନ ଗଡ଼ବଡ଼ କରାହେସି। ଆରୁ ହାଇବ୍ରିଡ ଧାନକେ ଆମେ, ଇ ହାଇବ୍ରିଡ ଧାନ ବିହନ ଚାଷୀ ଘିନଲା, ଆରୁ ଇତାକେ ଗୋଟେ ବରଷ ଚାଷ କଲା, ଆରୁ ତାର୍ ଆର୍ ଥରେ ଚାଷ କରବି ବେଲେ ନାଇଁ ହୁଏ। କେଁଥିର୍ କାଜେ ଇ ହାଇବ୍ରିଡ ବିହନ ଫାଷ୍ଟ ଥର ସୁନା ବନା କରି ଜୋର ସେ ଇ ଦୁଇଟିର୍ ଗୁଣ ମିଶଲା ଆରୁ ଇ A line ଆରୁ R line ର ଗୁଣ ମିଶଲାଟା ମିଶିକିନା ଜୋର ସେ ଚାଷ ଦେଲା କି ଯାହା ବି ଦେଲା, ସେ ଆର ବର୍ଷ ଇ ଯେନ୍ ଆମେ ହାଇବ୍ରିଡ ଧାନ ବିହନ ନେଇକିନା ଯେନ୍ ଚାଷ କରିଥିସୁଁ, ସେନ ଯେନ୍ ମଞ୍ଜି ବାହାରବା, ସେ ମଞ୍ଜି ମନ୍ଥି କାଣା A ର ଗୁଣ ସେପାରେଟ ଗୁଣ ଥିସି ଆର୍ R ର ଗୁଣ ବାଲା ଧାନ ମାନେ ବି ବାହାରି ଯାଇଥିସି। ତ ଆମେ ଇ ଦୁଇଟାକେ ଯଦି ନେମା ଆରୁ ଚାଷ କରମା, ବେଲେ A ଗୁଣ ବାଲା ଯେନ୍ଟା ଥିବା ତ ସେ ତ ଆର୍ ମଞ୍ଜି ନାଇଁ ଦିଏ ନା। ହେଥିର୍ କାଜେ ଆମର୍ ହାଇବ୍ରିଡ ଧାନ ଗୁଟେ ବର୍ଷ ଏକା ୟୁଜ୍ କରବାଟା। ଇ ଯେନ୍ କମ୍ପାନୀ ମାନେ ଯେନ୍ ମଞ୍ଜି ବିକସନ୍, ସେଟା କିଣିକିନା ଏକା ବିହନ ଆମେ ରୋପବାକେ ପଡ୍ସି ପ୍ରତି ବର୍ଷ। ଆମର୍ ବିହନ ରଖିକିନା ଆମେ ଆର୍ ଥରେ କରମୁ ବେଲେ ନାଇଁ ହୁଏ। ବାକି ଆମର୍ ଇମ୍ପ୍ରୁଭ ଭେରାଇଟି ନେ ଆମେ ଗୁଟେ ବର୍ଷର ମଞ୍ଜି ଆମେ ରଖିକିନା ଆର ବର୍ଷ ବି ଆମେ ତାକେ ବିହନ ଆକାରରେ ୟୁଜ୍ କରିପାରମା। ବାକି ହାଇବ୍ରିଡରେ ସେ ଜିନିଷଟା ନାଇଁ କରିପାରମା। ତ ଦେଖନ୍, ଇ ଲୋକ୍ କେନ୍ତା କିନା ତାର୍ ଡେବ୍ରି ଆରୁ ଖାଇ ବାଟେ ସେ R line କେ ଝୁଲଉଛେ, ତାକି R line ର ଯେନ୍ ପୋଲେନ୍ ଅଛେ, ରେଣୁ ଅଛେ, ସେଟା A line ଉପରେ ପଡୁଛେ, ଆଉ A line ରେ ଆମର୍ ହାଇବ୍ରିଡ ବିହନଟା ବାହାରବା, ହେଲା। ପଛକେ ଆମେ ରସି ସାହାଯ୍ୟରେ କେନ୍ତା କିନା କର୍ମା, ଦେଖନ୍, ଏନ୍ତି ରସି ସାହାଯ୍ୟରେ ଗୁଟେ ଲୋକ୍ ଇ ଏଣ୍ଡରେ ସେ ଏଣ୍ଡରେ ରହେବା ଜମିର, ଆରୁ ବୁଲେଇତେ ଯିବା, ବୁଲେଇଲେ ସେ ରେଣୁଟା A line ଉପରେ ପଡ଼ବା। ଦୂରନ୍ ଦେଖନ୍ କେନ୍ତା ହାଇବ୍ରିଡ ଧାନଟା, ହାଇବ୍ରିଡ ବିହନ କଲା ବେଲେ କେନ୍ତା ଦିଶସି, ହେଲା, ଏକ୍ସଟ୍ରା ଏକ୍ସଟ୍ରା ଦିଶୁଛେ କି ନାଇଁ? R line, A line ଜଣା ପଡୁଛେ। ତ ଆଜିର୍ କାଜେ ଏତ୍କି, ହେଲା, ଧନ୍ୟବାଦ। ନେକ୍ସଟ ଭିଡ଼ିଓରେ ଫେର୍ ଭେଟ୍ ଘାଟ ହେବା।